ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ପାଟଣେଶ୍ୱରୀ, ଜୟ ମା ସମଲେଇ। ବଡ଼ମାନଙ୍କୁ ମୋର୍ ଜୁହାର ଓ ସାନମାନଙ୍କୁ ମୋର୍ ଢେର୍ ସାରା ସ୍ନେହର ଭଲ ପାଇବା ଆଉ ଆଶୀର୍ବାଦ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ବି ସମସ୍ତେ ଅଛୁଁ, ଭଲ୍ ଅଛୁଁ। ଆଜି ଛାଡ଼ଖାଇ ତ ଆଜି କାଣା କାଣା ରେସିପି ପତର୍ ହଉଛେ, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଜାଣିପାରବେ। ଆଉ ଆମର୍ ପାଖେ ଯେନ୍ ପୂଜା ହଉଛେ, ହେନ ମାଇକ୍ ବାଜୁଛେ, ତ ହେଥିର୍ ଲାଗି ସାଉଣ୍ଡ ମୁଇଁ ସବୁ ମ୍ୟୁଟ୍ କରିଦେଇଛେଁ। ଆଉ ଇଟା ଟିକେ ବନ୍ଦ ହେଲା ମ୍ୟୁଜିକ୍, ତ ଇଟା ଭଏସ୍ ଓଭର୍ ଦଉଛେଁ। ଏଟା ଦେଖୁନ୍, ଆମେ ମାଂସ ଭାଗେ ଇଟା ଅନା ହେଇଥିଲା 500 ଟଙ୍କା, ତ ରାନ୍ଧିଥିଲୁ, ଏଟା ଖାଇସାରଲୁନ। ଆଉ ଇଟା ଫେର୍ ପହଞ୍ଚି ଯାଇଛେ ମାଂସ, ଇଟା ମୋର୍ ବାପା ଆନି ଦେଇଛନ୍। ଦେଖୁନ୍, ଇଟା 600 ଟଙ୍କାର ମାଂସ କେତେଟେ ହେଇଛେ। ଆଉ ଏଟା ଆମେ ଅଲରେଡ଼ି ଆନିଥିଲୁ 500 ଟଙ୍କା, ଖାଇସାରଲୁନ। ଇଟା ଫେର୍ ଆଇଛେ, ତ ଇଟା ରାନ୍ଧ୍ମି। ତ ମୁଇଁ ରଖିଛେଁ ଏଟା ମାଂସ, ପିଆଜ କାଟିକିରି ଆଉ ମସଲା। ଆଉ ଆଜି କିନି ମାଂସ ଯେନ୍ ଇଟା ଆନି ଦେଇଛନ୍, ନୂଆ କୁଡ଼ା ଆମର୍ ଘରକେ ଆନି ଦେଇଛନ୍, ତ ମାଂସ ବି ଆନି ଦେଇଛନ୍। ତ କାଣା କି ନିନିକେ ନେଇ ଆଇଲେ ଛାଡ଼ଖାଇ ସେନ ମନାବାର୍ ଲାଗି ମୋର୍ ବାପା, ତ ନିନି ଯାଇଛେ ମାମୁଁ ଘର୍, ସେନ ମନାବେ ଛାଡ଼ଖାଇ। ଆଉ ଆମେ ଦୁଇ ଜଣ ଇଟା ଅଛୁଁ। ନିନି ତ ହେନ୍ତେ ବି ମଟନ୍ ନି ଖାଏ, ଚିକେନ୍ ଖାଏସି। ତ ଇଟା ମଟନ୍ ବାପା ଆନି ଦେଇଥିଲେ, ଆମେ ବି ମଟନ୍ଟା ଆନିଥିଲୁ। ତ ଇଟା ରନ୍ଧା ବଢ଼ା କରୁଛେଁ। ଦେଖୁନ୍, କଢ଼େଇରେ ଇଟା ଫାର୍ଷ୍ଟ ଦେଲି ସୁରଷୋ ତେଲ୍। ସୁରଷୋ ତେଲ୍ରେ ଟିକେ ରାନ୍ଧ୍ବେ ବେଲେ ମଟନ୍ କିମ୍ବା ଚିକେନ୍, ଏନ୍ତା ଆଇଁଷ ଜିନିଷ୍ ଭଲ୍ ହେସି। ଆଉ ଏଟା ଦେଲି, ହଲ୍ଦି ପାଉଡ଼ର୍ ଟିକେ ଦେଇଦେଲି। ଆଉ ନିନିକେ ନେବାର୍ ଲାଗି ଖାସ୍ କିନି ଆଜି ଆସ୍ଲେ, ତ ଦୁଇ ଚାର୍ ସକାଲ୍ ଛାଡ଼ିକିରି ଆଇଥିଲେ ବି ତାମାନେ ନୂଆ କୁଡ଼ାଟା ଆନି ଦେଇଥିତେ। ହେନ୍ତା ବି ଆମର୍ ଗାଁରୁ ମା ଘର୍ ପାଖ୍ ଆଏ, ତ ନିନିକେ ନେବାର୍ ଲାଗି, ସେନ ଛାଡ଼ଖାଇ ମନାବାର୍ ଲାଗି, ହେଥିର୍ ଲାଗି ନିନିକେ ଯେହେତୁ ନେଇଯାଉଛେଁ, ତ ନୂଆ କୁଡ଼ା ବି ଦେଇଦେସି ବଏଲେ ଆର୍ ଆନି ଦେଇଥିଲେ ଏଟା। ତ ନୂଆ କୁଡ଼ାର୍ ସାଙ୍ଗେ ସାଙ୍ଗେ ମାଂସ ବି, ତ ଏଇଟା ଡବଲ୍ ଫେର୍ ରାନ୍ଧୁଛେଁ ମୁଇଁ। ଥରେ ତ ରାନ୍ଧିକିରି ଖାଇସାରିଥିଲୁନ, ତ ହେଥିର ରେସିପି ସେୟାର୍ ନି କରି। ଏଟା ଦେଖୁନ୍, ମିର୍ଚା ପାଉଡ଼ର୍ ଟିକେ ଆଉ ଏଟା ମିଟ୍ ମସଲା ଟିକେ ଦେଇଦେଲି। ଟିକେ ଟିକେ ଦଉଛେଁ, ମିଟ୍ ମସଲା ବେଶୀ ଦେଲେ ବି ମାନେ ଭଲ୍ ନି ଲାଗେ, ଟିକେ ଦେଲି। ଆଉ ମିର୍ଚା ତ ବଟା ହେଇଥିଲା, ଦେଶୀ ମସଲା ଯେନ୍ଟା କି ତାମାନେ ମିକ୍ସ ଜିରା, ଅଦା, ଲେସୁନ୍, ପିଆଜ୍ ଏଟା ମାନେ ବାଟିଥିଲି। ଆଉ ଏନ୍ତା କରି କଷୁଛେଁ, ଆଉ ସମସ୍ତେ ତ ଏନ୍ତା ନର୍ମାଲି ରାନ୍ଧସୁଁ ଆଉ। ଆଉ ମାଂସ ଭଲ୍ ମାଂସ ଟିକେ, ଚର୍ବି ବି ବହୁତ୍ ଟା ଅଛେ ଦେଖୁନ୍। ତ ମାଂସର ସାଙ୍ଗେ ଚର୍ବି ଦେଇଦେଲେ କିନି ପିଘଲି ଯାସି, ତ ଚର୍ବିକେ ପଛେ ଦେମି। ଆଉ ଏଟା ମାଂସକେ ଆଗୁ ଛାଡ଼ି ଦଉଛେଁ। ଆଉ ଏନ୍ତା କରି ସବୁ ଇଟା ଲଗେଇ ଦଉଛେଁ ଆଉ କଷିଦେମି ଟିକେ। କଢ଼େଇରେ ହେନ୍ତା ବି ଫୁଲ୍ ଭଲିଆ ହେଇଗଲାନ, ତ ପାଣି ପୁଣା ଦେଲେ କଢ଼େଇରେ ଆଉ ନାଇଁ ଧରେନ। ତ ମୋର୍ ପ୍ରେସର୍ କୁକର୍ ବି ଖରାପ୍ ହେଇଯାଇଛେ, ତ ମୁଇଁ ଇଟାକେ ଗଞ୍ଜ ଗୁଟେରେ ଗରମ୍ ପାଣି ଫୁଟେଇଛେଁ, ଗଞ୍ଜ ଗୁଟେରେ ବସାମି। କଢ଼େଇରେ ଦେଖୁନ୍, ଏଟା ଅଧା କଢ଼େଇ ଉପରେ ତ ମାଂସ ଏନ୍ତେ ହେଇଗଲାନ, ତ ପାଣି ଦେଇଦେମା ବେଲେ ଫୁଲ୍ ହେଇଗଲେ ପୁରା ଫୁଟିକିରି ପଡ଼ିଯାସି ପାଣି, ଆଉ କଢ଼େଇରେ ଭଲସେ ସିଝି ନି ପାରେ। ତ ହେଥିର୍ଲାଗି ଗଞ୍ଜ ଗୁଟେରେ ବସାମି। ଭାତ୍ ଆଉ ଦାଇଲ୍ଟା ହେଇଯାଇଛେ। ଆଉ ଆଜ୍ଞା କହୁଛନ୍ କାଲି ନୂଆଖାଇର ଆଇଟମ୍ ବହୁତ୍ ହେଇଗଲା, ତ ତୁନ୍ ଶାଗ୍ ଖାଇକେ ବିରକ୍ତ ଲାଗଲାନ, ବେଶୀ ଆଇଟମ୍ ନାଇଁ କର କହୁଛନ୍। ତ ହେଥିର୍ଲାଗି ଦାଇଲ୍ ଆଉ ମାଂସ ଖାଲି ଆଜ୍ ବନାମା, ବେଶୀ କିଛି ନାଇଁ ରେସିପି ପତର୍ ବନେ। ଆଉ କାଲିର ତୁନ୍ ଶାଗ୍ ଖାଇକରି ପୁରା ଇଟା ବିତବିତା ଲାଗିଲା, ମୁହୁଁ ମାରିଦେଲାନ ବୋଲଛନ୍ ଆଜ୍ଞା। ତ ଖାଲି ଦାଇଲ୍ ଟିକେ ଜଷ୍ଟ ଆଉ ମାଂସ କର କହୁଛନ୍, ତ ହେଥିର୍ଲାଗି ଇଟା ଦେଖୁନ୍, ମୁଇଁ ନୁନ୍ ଦେଇଦେଲିନ ଇଟା ମାଂସରେ ବି। ପାଣି ଟିକେ ବାହାରିଯିବା, ଟିକେ କଷିଦେମା, ତାପରେ ଗରମ୍ ପାଣି ଦେମା ଆଉ ଗଞ୍ଜ ଗୁଟେରେ ବସାମା। ଆଉ ଇଟା ଯେନ୍ ଆଇଛେ, ମୋର୍ ବାପା ଆନି ଦେଇଛନ୍ ଯେନ୍ ମାଂସ ବଏଲି, ହେନ୍ତା କହେବ ବେଲେ କିନି ଆମର୍ ରିଲେଟିଭ୍ ଭିତରର୍ ଲୋକ୍ କେତେ ଜଣ ଅଛନ୍, ତାହାକୁ ଭଲ୍ ନି ଲାଗେ। ତ କାଁ କର୍ମା, ଜଣେ ଆନି ଦେଇଛନ୍ ଟାକେ ଆନି ଦେଇଛନ୍ ବେଲେ କି ଆନିଛେଁ ଟାକେ ଆନିଛେଁ ବେଲେ କି ଦେଇଛନ୍ ଟାକେ ଦେଇଛନ୍ ବେଲେ, ସେଟା ତାହାକୁ ଖରାପ୍ ଲାଗଲେ ଆମେ କାଁ କର୍ମା କହୁନ୍? ହେନ୍ତା ଆମର୍ ରିଲେଟିଭ୍ ଭିତରେ କେତେ ଜଣ ଅଛନ୍। ମୋର୍ ମା ଘରୁ ଇଟା ଆନିଛେଁ କି ମୋର୍ ମା ଘରେ ଇଟା ଆନି ଦେଇଛନ୍ କି ମୋର୍ ମା ଘରେ ଇଟା ଦେଇଛନ୍ କି ଆନିଛେଁ କି ନେଇଛେଁ ବଏଲେ କିନି ତାହାକୁ ଖରାପ୍ ଲାଗ୍ସି, କାଁ ହେଲା ଯେ କିଜାନେ। ତାପରେ ମାନେ ତାକର୍ ଝିଅମାନଙ୍କୁ ଦିଅନ୍ ନି କିନି, ହେଥିର୍ ଲାଗି ତାକୁ ଶୁନବାର୍ ଲାଗି ବି ଭଲ୍ ନି ଲାଗେ, ଖରାପ୍ ଲାଗ୍ସି। ତ କାଣା ଗୁଟେ ଏନ୍ତା ଆନିଛେଁ କି ନେଇଛେଁ କି ଦେଇଛନ୍ ବଏଲେ ତାହାକୁ ଏନ୍ତା କି ବାଧି ଯାଏସି, ଖରାପ୍ ଲାଗ୍ସି। କାଁ କର୍ମା, ଯାହାକେ ଖରାପ୍ ଲାଗ୍ବା ଲାଗୁଥାଉ। ନେଲା ଜିନିଷ୍ ତ ଆନିଛେଁ ନେଇଛେଁ ବୋଲିକିରି କହେବ ବାଧ୍ୟ। ହେନ୍ତା ଜଣେ ଜଣେ ଥିସନ୍। ତାପରେ ମାନେ ନି ଦିଅନ୍ କି ତାକର୍ ଝିମାକୁ ମୂର୍ଚ୍ଛି ଦେଇଥିସନ୍, ବଟେଇ ଦେଲେ, ବିହା କରିଦେଲେ ତାର୍ ମାନେ ତାକର୍ ଝିମାକୁ ମୂର୍ଚ୍ଛି ଦେସନ୍। ତ ସେନ୍ତା କର ବଲସନ୍ ସମସ୍ତେ, ସମସ୍ତଙ୍କର୍ ମା ବୁଆ ହେନ୍ତା ମୂର୍ଚ୍ଛି ପାରବେ କେଁ? ଦେଖୁନ୍, ଇଟା କଷି କୁଷା କରି ମୋର୍ ତୁନ୍ ରେଡ଼ି ହେଇଗଲାନ। ଆଉ ପାଣି ବି ଦେଖୁନ୍ ବାହାରି ଗଲାନ। ତ ଆଉ ଟିକେ ଇଟାକେ କଷି ନେମି ଆଉ ତାପରେ ଗରମ୍ ପାଣି ଦେମି। ଆଉ ଏନ୍ତା ନୂଆଖାଇର୍ ବାସି ସକାଲେ କିନି ସବୁଥର ମୋର୍ ବାପା ଆନି ଦେସନ୍। ପାଖେ କିନି ଗାଁ ତ, ମୋର୍ ଗୁଟେ ଝିଅକେ ମୁଇଁ କାହିଁ ଛାଡ଼ିକିରି ଖାଏମୁ ଏନ୍ତା ବୋଲସନ୍। ଆଉ ଆନି ଦେସନ୍, ପାଖେ ଆଏ ଯେ। ଧୁରିଆ କେନ ମୁଇଁ ଯଦି ବାହା ହେଇକି ଯାଇଥିତି ବେଲେ କେନୁ ଆଉ ନି ଦେଇଥି କେଁ। ପାଖେ ଯେହେତୁ କିନି ସବୁଥର ଆନି ଦେସନ୍ ଆଉ ସବୁଥର ନିନିକେ ବି ଛାଡ଼ଖାଇ ମନାବାର୍ ଲାଗି ସେନ୍କେ ନେସନ୍। ଆଉ ଯାଏଁ ତିହାର୍ ବାର୍, ଯାଏଁ ପର୍ବପର୍ବାଣୀ ହେଲେ ବି କିନି ନିନିକେ ନେଇ ଆଏସନ୍। ନିନି ତାଙ୍କର୍ ଗେହ୍ଲା ନାତେନ୍ ଏ, ବହୁତ୍ ନୁ ରାଖୁ ଜାରେ ପାଇଛନ୍ ତ ହେଥିର୍ ଲାଗି ନିନିକେ ନେସନ୍ ସବୁ ପର୍ବପର୍ବାଣୀକେ। ତ ମାମୁଁ ଘରେ ନିନି ମଜା ମସ୍ତି କରୁଛେ, ଆଉ ଇଟା ଆମର୍ ଇନ ଆମେ ଦୁଇ ଜଣ ଏକ୍ଲା ହେଇଯାଇଛୁଁ। ତ ଆଜ୍ଞା, ନୂଆଖାଇରେ, ମାନେ ଛାଡ଼ଖାଇରେ ଗୁଟେ ଆଜ୍ଞା କିନି ଆଜି ଛାଡ଼ଖାଇରେ ମତେ ଗୁଟେ ବହୁତ ସୁନ୍ଦର ସରପ୍ରାଇଜଟେ ଦେଇଛନ୍। ତ ମତେ ସେ ସରପ୍ରାଇଜଟା ବହୁତ ବଢ଼ିଆ ଲାଗଲା, ବହୁତ ବଢ଼ିଆ ସରପ୍ରାଇଜଟେ ଏ। ତ ନେକ୍ସଟ ଭିଡ଼ିଓରେ ଆପଣମାନେ ଜାଣିପାରବେ, ଦେଖିପାରବେ ସରପ୍ରାଇଜଟା କାଣା ଅଛି ଯେ। ତ ନେକ୍ସଟ ଭିଡ଼ିଓ ଦେଖିବେ, ଦେଖବାର୍‌କେ ନି ଭୁଲବେ। ଇ ଭିଡ଼ିଓରେ ଦେଲେ କିନି ହେନ୍ତା ବି ଲମ୍ବା ହେଇଯିବା, ବାକି ସେ ଭିଡ଼ିଓଟା ବି ଆଜିର ଭିଡ଼ିଓ ଏ। ବାକି କିନି ଲମ୍ବା ହେଇଯିବା, ତ ମୁଇଁ ପାର୍ଟ 1, ପାର୍ଟ 2 କରିଦେଇଛେଁ। ତ ନେକ୍ସଟ ଭିଡ଼ିଓ ଯେନ୍ଟା କି ଆସ୍ବା, ଆଜ୍ଞାଙ୍କର ସରପ୍ରାଇଜଟା ଆପଣମାନେ ଦେଖିପାରବେ। ତ ଏଟା ଦେଖୁନ୍, ନୂଆ କୁଣ୍ଡା ଆଉ ପିଠା, ମିଠା ବି ଆନିଦେଇଥିଲେ, ଖାଇ ଦେଇଥିଲୁ ନ, ଭିଡ଼ିଓ ସୁଟ୍ ନି କଲି, ପଛେ ଏଟା ମୁଇଁ ଭିଡ଼ିଓ ବନାଲି। ଆଉ ନିନି ଗଲା ମାମୁଁ ଗାଁ। ଆଉ ଏଟା ଦେଖୁନ୍, ମାଂସ ହେଇଗଲା, ମୁଇଁ ଏଟା ମୁଢ଼ି ତରକାରୀ ଟିକେ ଖାଉଛେଁ। ବ୍ଲଗ୍‌କେ ଏଣ୍ଡ କର୍ମା।